ତ ଭାଇମାନେ, ଇଟା ଗୁଟେ ମୋର୍ ପାର୍ସଲଟା ଆଇଛେ ଫ୍ଲିପକାର୍ଟ ଥି। ମୁଇଁ ଗୁଟେ କ୍ୟାମେରା ଷ୍ଟାଣ୍ଡଟା ମଗେଇଥିଲି। ତ ଆସ ଦେଖମା, କ୍ୟାମେରା ଷ୍ଟାଣ୍ଡଟା ଯେନ୍ଟା ମଗେଇଛେଁ, ଅରିଜିନାଲ ଥି ଯେନ୍ଟା ମୁଇଁ ଦେଖିଥିଲି ପିକ୍ଚର ଥି, ଅରିଜିନାଲ ଥି ହେନ୍ତେ ଅଛେ ନା ତାନୁ ଟିକେ କମ୍ ବେଶୀ ଅଛେ, କ୍ୱାଲିଟି କିଛି କେନ୍ତେ ଅଛେ, ସବୁ ଜିନିଷ୍ ଦେଖମା। ତ ଭିଡିଓକେ ଦେଖୁ ତ। ତ ଆଜ୍ ଇଟା ଆସିଛେ, 4 ଦିନ ଲାଗଲା ମତେ ଫ୍ଲିପକାର୍ଟ ଥି ଆସବାର୍ ଲାଗି। ତ ଆସ ଦେଖମା। ତ ଇଟାକେ ଫାଡ଼ମା। କଡ଼ା ଅଛି ରେ ଏକଦମ୍। ଟିକେ ଦେଖିଦମା। ତ ଇଟା ଦେଇଥିସି, ଡ୍ୟାମେଜ୍ ନି ହେବାର୍ ଲାଗି ଇଟା ଦେଇଥିସି ଗଦି ଲେଖେଟେ ପ୍ରୋଟେକ୍ସନ୍ ଲାଗି। ହେଲେ ବି ତ ଲେପି ଯାଇସି। ଭିତର ସାମାନ ଦେଖୁଁ କେନ୍ତେ ଅଛି। ସାମାନଟା ଦେଇଛି, ଗୋଟେ ସାମାନଟା ଦେଇଛି। ଇଟା କେନ୍ତେ ଲଗାବାରେ? କେନ୍ ଲାଗ୍ବା? କେନ୍ ଲାଗ୍ବା ଇଟା? ଏକଦମ୍ ଇଟା କଡ଼ା ନେତ୍ର ଅଛି, ଇଟା କେନେ ଲାଗ୍ବା ଯେ? ଥାଉ ନି ମିଲବା। ତ ଇଟା ଗୁଟେ ଅଛେ, ତୁମେ ଦେଖା ପାଉଥିବ। ସାଇଜ୍ ଇଟା କେନ୍ ଲାଗ୍ବାର ଅଛି। ଏଇନେ ଲାଗ୍ବା ତ? କେନେ ଲାଗ୍ବା ଇଟା? ଏଇନେ ଲାଗ୍ବା। କେନ୍ତେ ଲାଗ୍ବା? ଇଟା କେନେ ଲାଗ୍ବା? ଲାଗ୍ବା। ଏଇଟା କେନେ ଲାଗ୍ବା? କେନ୍ତେ ଲାଗ୍ବା? କଡ଼ା ନେତ୍ର ସେ ଜାନି ନି ପାରେ। କେନ୍ତେ ଲାଗ୍ବା ଲାଗୁଛେ? ତାହେଲେ ଲଗେଇ ଦେଖୁଁ। କେନ୍ତେ ଲାଗ୍ବା, କେନ୍ତେ ଲାଗ୍ବା ଯେ? ଏଇଟା ଏନ୍ତା। ହଁ, ଏଇଟା ଏନ୍ତେ ଲାଗ୍ବା। ୟେସ୍। ଆଉ ସେ ଏଇଟା କେନ୍ତେ ଲାଗ୍ବା? ଖୁଲବାରେ ଏଇଟା। ଓହୋ। କେନ୍ ଏଟା? ଥାଉ ନି ମିଲବା ଯେ ମୁଇଁ, ଥାଉ ନି ପାଇବା ଯେଟା। ଦେଖିବା। କେନ୍ତେ ଲାଗୁଛେ? ୟେସ୍। ଜଣା ପଡ଼ିଗଲା କି? ଗଦିଟା ଲଗେଇଦେମା କେନ୍? କେନ୍ତେ ଲାଗ୍ବା ଲେଖି ଲାଗୁଛେ। ତ ଭାଇମାନେ ଦେଖ, ମୁଇଁ କ୍ୟାମେରାର ସବୁ ଜିନିଷ୍ କେନେ ଯୁଡ଼ି ଦେଇଛେଁ। ତ ପଏଲା ତ ଗୁଟେ କ୍ଲିପ୍ଟେ ଦେଇଛେ, ଇଟାକେ ଆମେ ଏନ୍ତେ ବି କରିପାରମା, ମାନେ ମୋବାଇଲକେ ଏନ୍ତେ ରହେବା, ଆଉ ତାକେ ଆମେ ଏନ୍ତେ କର୍ମା, ତ ମୋବାଇଲକେ ଆମେ ଷ୍ଟାଣ୍ଡିଂ ପୋଜିସନ୍ ଥି ଯେନ୍ତା ସର୍ଟ ଭିଡିଓ ବନାସୁଁ, ଥି ରହିପାରେ। ତା ସଙ୍ଗେ ଦେଖ, ଇନେ ପର୍ଦି ଦେଇଛେ, ଦେଖ ଇଟା, ଯେନ୍ ଆମେ ଦେଖ ଏନ୍ତେ କମ୍ ବେଶୀ ଆମେ କରିପାରମା ଏଙ୍ଗଲ୍। ତା ସଙ୍ଗେ ଦେଖ, ଇଟା ଯେନ୍ ଦେଇଛେ, ଇଟା ଯଦି ତୁମେ ଏନ୍ତେ ଘିଚବ, ଏନ୍ତେ ଟର୍ନ କରବ, ତ ଇଟା ଆମେ ଟିକେ ଲମ୍ବା କରିପାରମା। ଇଟା ଗୁଟେ ଆମକୁ ଦେଇଛେ ସୁବିଧା, ଦେଖ ଲମ୍ବା କରିପାରମା। ତା ସହିତ ତଲଟା ଦେଇଛେ, ଦେଖ ଇଟା ଗ୍ରିପ୍ ଦେଇଛେ, ଏନ୍ତେ କଲେ ଇଟା ଦେଖ, ଇଟା ଆମେ ତାକେ ଯୁଡ଼ି ବି ପାରମା। ଆଉ ଯୁଡ଼ିଲେ କାଣା ହବା, ଇଟା ଆମେ କୌଣସି ଜାଗା ଥି ଆମେ ରଖିପାରମା, ଫିକ୍ସ ଏନ୍ତେ ରହିଯିବା। ଯଦ୍ୱାରା ଆମେ ଯେତେବେଳେ କୌଣସି ଫେସ୍ କ୍ୟାମ୍ ଭିଡିଓ ବନାମା, ଆମକୁ କାହାରି ସପୋର୍ଟ ନାଇଁ ଲାଗେ, ଇଜିଲି ଆମେ କେନ୍ ଟେବୁଲ୍ ଉପରେ ମଡ଼େଇକିରି ନିଜେ ବି ଇଜିଲି ଫେସ୍ କ୍ୟାମ୍ ଭିଡିଓ ବନେଇ ପାରମା। ତ ଭାଇମାନେ, ଯେନ୍ମାନେ ନୂଆ ନୂଆ ୟୁଟ୍ୟୁବ୍ ଥି କାମ କରୁଛ, କମ୍ ଦାମ ଥି ତୁମେ ଯଦି ଗୁଟେ ୟୁଟ୍ୟୁବ୍ ସେଟଅପ୍ କରାର୍ ଲାଗି ଚାହୁଁଛ, ତ ଇଟା ବହୁତ ବହୁତ ବଢ଼ିଆ କ୍ୟାମେରା ଷ୍ଟାଣ୍ଡ ହେ, ମାତ୍ର 230 ଟଙ୍କା। ତ ଭିଡିଓ ଭଲ ଲାଗିଛି ତ ଲାଇକ୍ କରିବା ସଙ୍ଗେ ଫାର୍ଷ୍ଟ ଟାଇମ୍ ଦେଖୁଛ, ଚ୍ୟାନେଲକେ ସବସ୍କ୍ରାଇବ୍ କରିନେବ। ତ ଆଜି ଏତ୍କି, ଧନ୍ୟବାଦ, ଖୁଶ ରହ, ଜୟ ମା ସମଲେଇ।